ଆରତି ମୋର ବିନତି। ହ୍ୟାଲୋ, ହାଏ, ନମସ୍କାର, ଜୟ ଜଗନ୍ନାଥ, ଜୟ ମା ସମଲେଇ। ସୁମିତ ସମ୍ବଲପୁରୀ ୟୁଟ୍ୟୁବ ଚ୍ୟାନେଲ କେ ଆପଣ ମାନକେ ଢେର ସାରା ଶୁଭେଚ୍ଛା ଏଣ୍ଡ ସ୍ୱାଗତ। ଯେନ୍ ମାନେ ଯଦି ପହେଲା ଆଇଛନ୍ ମୋର ୟୁଟ୍ୟୁବ ଚ୍ୟାନେଲ କେ, ସେମାନେ ସବସ୍କ୍ରାଇବ ଗୁଟେ ମାରି ଦଉନ୍ ଆଉ ବେଲ୍ ଆଇକନ୍ ପ୍ରେସ୍ କରବା ଲାଗି ନାଇଁ ଭୁଲବେ, ଯେନ୍ଟା କି ନୋଟିଫିକେସନ ଦ୍ୱାରା ଆପଣ ମାନେ ପାଇଯିବେ ମୋର ସବୁ ଭିଡିଓ। ଆଉ ଚାଲ, ବକ୍ ବକ୍ ନାଇଁ କରିକି ଆଗକେ ବଢ଼ମା। ଆଗେ କାଣା ଭିଡିଓ ଆପଣ ଆଜି ବ୍ଲଗ ଇଣ୍ଟରେଷ୍ଟିଂ ହେବା ଲାଗି ଯାଉଛେ କି ନାଇଁ ଯିବା, ଆପଣ ମାନେ ଦେଖିଲେ ହିଁ ଜାନବେ। ଆଉ ଚାଲ, ଭିଡିଓ କୁ କଣ୍ଟିନ୍ୟୁ କର। ଆଜି ଇ ବ୍ଲଗର ଟିକେ ବିଷୟରେ କହେମି ପଦେ। ଇ ବ୍ଲଗର ବିଷୟ ହଉଛେ ଆମର ସମ୍ବଲପୁର ଜିଲ୍ଲାର ସର୍ଗିରି ଗ୍ରାମର ଖଡ଼ିଆପଡ଼ା ଜାଗାରେ ଆଦିବାସୀ ଏରିଆ, ଯେନ୍ଟା କି ରଙ୍ଗ ମସ୍ତ କରିଥିସନ୍। ଇ ଦିନଟା ହଉଛେ ପହ୍ଲା ଉପାସ ସରଲା ପରେ ନୂଆଖାଇ ଆସିସି, ନୂଆଖାଇ ସାରଲା ପରେ ବାସି ମାନିଥିସୁଁ। ବାସି ଦିନର କଥା ଏ, ସେ ଦିନ ଆମର ଗଣେଶ ବିସର୍ଜନ କରିଥିସୁଁ। ଆଉ ଇଟା ହିଁ ଘଟଣା ଏ, ଗଣେଶ ବିସର୍ଜନରେ କେନ୍ତା ଆମର ଘଟଣା ଘଟିଛନ୍ ଆଉ କାଏଁ ଗାନା ବାଜନାରେ ନାଚିଛନ୍, ଆପଣମାନକେ ଦେଖାଲେ ହିଁ ଜାନବ। ଆଉ ସେ ମାନ୍ଦଲର ତାଲେ ତାଲେ କେନ୍ତା ନାଚିଛନ୍, ଆପଣମାନକେ ଦେଖାମି। ଆଉ ଇଟା ତ ବୁଡ଼ି ଗଲାନ, ଦିନ ଆସଲାନ, ଏନ୍ତା ମାନ୍ଦଲ ନାଚବା ସେ ବୁଡ଼ି ଗଲାନ, ଫିର ବି ଆଜି ଆମର ସର୍ଗିରି ଗ୍ରାମରେ ନାଚିଛନ୍, ଆମର ଆଦିବାସୀ। ଚାଲ, ଭିଡିଓ କଣ୍ଟିନ୍ୟୁ କର ଆଉ ଦେଖନା କେନ୍ତା ଲାଗ୍ଲା। ବହୁତ ସାରାଟେ ଡାନ୍ସ ଫାନ୍ସ କଲୁ, ହେଲେ ବି ମନ୍ ଶାନ୍ତି ଲାଗ୍ବା କେଁ? ଫିର୍ ବି ଟାଇମ୍ ହେଇଗଲାନ, ଆମେ ଏଖେନ୍ ଭଗବାନ ପାସ୍କେ ପଲେଇ ଆସିଛୁନ। ଆଉ ଏଖେନ୍ ଭସାଣି କରବାର୍ ଲାଗି ନଏଦ୍କେ ନେମୁ। ଭସାଣି କରୁଛୁ। ମଙ୍ଗଳମୂର୍ତ୍ତି ମୋରିଆ। ମତେ ପାରେ ମନ ତୁଇ ବାଜୁତା, ମନ ତୁଇ ବାଜୁତା। ଏ ବୁଚକା, ବୁଚକା, ମୁଡ୍ ଛାଡ଼, ମୁଡ୍ ଛାଡ଼। ଲୋଡ୍ କରୁଛନ୍ ଦେଖମା। ନା, ମୁଇଁ ଖୁଲବି କାଁ? ତୁମର ଆରତି ମୋର ମୁଇଁ ଚାଲତେ ଯିବି। ବସ୍ କେତେ? ଗଣପତି ବାପ୍ପା ମୋରିଆ! ମଙ୍ଗଳମୂର୍ତ୍ତି ମୋରିଆ! ଜୟ ଗଣେଶ, ଜୟ ଗଣେଶ, ଜୟ ଗଣେଶ ରେ। ସବକେ ନି ହେବାର ନା, ମୁଇଁ ସବକେ ନେବି ପୁରା। ଚଲ ନା, ମୁଇଁ ଯାଉଛେ, ଚଲ। ମୁଇଁ ମୋର୍ ହିସାବେ ଚଲ, ଆରାମ ସେ ନେବୁ ଚଲ। ଖାଲି ମହାପୁରୁକେ ନି ଛେକବ, ମହାପୁରୁ ନି ଛେକବ। ଖାଲି ଇଟାକେ ନି ଛେକବ, ହେ? ମହାପୁରୁ ନି ଛେକବ, ମୁଇଁ ଯାଉଛେଁ। ଚଲ। ଗଣପତି ବାପ୍ପାକେ ନି ଛେକବ। ଚଲ ବୋ, ତୁଇ ଚଢୁଛୁ ଲେ। ହେ, ପଛଲି କଣ? ଆରେ ରହ। ଚଲ, ଚଲ, ଚଲ। କିଶୋର ଭାଇ, ଚଲ। ଏ। ମୁସିକା ବାନା କେ ଜୟ! ମୁସିକା ବାନା କେ ଜୟ! ମୁସିକା ବାନା କେ ଜୟ! ପାର୍ବତୀ ପୁତ୍ର କେ ଜୟ! ଗଣେଶ ପତି କେ ଜୟ! ଗଣେଶ ପୁତ୍ର କେ ଜୟ! ଓଁ ଗଣେଶାୟ ନମଃ। ଏମାନେ, ଏମାନେ, ଚଲ, ଚଲ, ଚଲ। ବାବା, ସାମାନ ନିହାଲ। କେନ୍ତା ଲାଗଲା ଆପଣମାନେ କମେଣ୍ଟ ସେକ୍ସନରେ ଲେଖବେ ନିଶ୍ଚୟ, ଭଲ୍ ଲାଗଲା କି ଖରାପ ଲାଗଲା। ଆଉ ଯଦି ଭଲ୍ ଲାଗିଥିବା ଗୁଟେ ଲାଇକ୍ କରବେ ଆଉ ସେୟାର କରବା ଲାଗି ନାଇଁ ଭୁଲବେ, ଗୁଟେ ସେୟାର କରିଦଉନ୍ ଆଉ ସପୋର୍ଟ କରୁନ୍। ମୁଇଁ ବି ଏନ୍ତା ଭଲ୍ ଭଲ୍ ଭିଡ଼ିଓ ଆନିକରି ନେଇକରି ଆପଣମାନକେ ଆସବି। ଆଉ ଆପଣମାନେ ବି ଏତେ ସାରା ଭଲ୍ ପାଇବାର ଦେବେ, ତାହେଲେ ମୁଇଁ ବହୁତ ସାରା ଭିଡ଼ିଓ ବନାବି। ଆଉ ଫାର୍ଷ୍ଟ ଟୁ ଲାଷ୍ଟ ତକ୍ ଦେଖିଥିବାରୁ thank you so much. ଆଉ ଗୁଟେ ଭିଡ଼ିଓ ନେଇକରି ଆସବି ନେକ୍ସଟ ଆମର ଗଣେଶ ବିସର୍ଜନ ପାର୍ଟ 2ରେ। Thank you so much. Tata, bye bye. ଝୁଲ ରେ ଗଣେଶ ଝୁଲ, ଲାଡୁ ଖାଇ ଖାଇ କରି ଝୁଲ।